ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି। ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲ୍ ରଖୁନ୍। ଇଟା ଗାଧି ପାଧିକି ପଳେଇ ଆଇଲିନ। ତାପରେ ଇଟା ପୂଜା ପୂଜି ଯେନ୍ତା କରବା କଥା ହେନ୍ତା କରସିଁ। ଆଜି ଇଟଲି କରମି। କେନ୍ତା କରି ଇଟଲି କରମି, ସମ୍ବର ଇଟଲି ଏକା ସାଙ୍ଗେ କରମି। କେନ୍ତା କରମି ଯେ ଦେଖାମି। ଇଟା କାଲି ରାତିନୁ ବିରି ବାଟିକିରି, ବିରି ଚାଉଲ୍, ଉଷୁନା ଚାଉଲ୍ ବିରି ବାଟିକି ରଖିଛେଁ। ଇଟା ମୁସ୍ରି ଡାଲି ଟିକେ ସକାଳୁ ବତୁରେଇ ଦେଇଛେଁ। ଆଉ ଯାହା ଯାହା ଦେବାର୍ କଥା ପନିପରିବା, ବେଶୀ କିଛି ନାଇଁ ଥାଇ ବେଲେ ହେଟା ଖାଲି ବାଇଗଣ ପାତଲ୍ଘଣ୍ଟା ବାହାର୍ କରିଛେଁ। ଆଉ ପିଆଜ୍, ମିର୍ଚା ସବୁ ବାହାର୍ କରିଛେଁ। ଇଟଲି ଛାଞ୍ଚଟା ବସେଇଦେଲି, ଟିକେ ପାଣି ଗରମ୍ ହେଲା କି ହେଟା ଡାଲିକେ ଲଗେଇଦେଲି। ଆଗରୁ ଟିକେ ଧୁଇ ଧୁଆ କରି ବତୁରେଇ ଦେଇଥିଲି। ତାପରେ ଏଟାକେ କାଟିଦେଲି, ପନିପରିବା କାଟ୍ଲି। ଏଟା ପୁରା ଫୁଟି ଯାଇଥିଲାନ, ଢାପି ଦେଇକିରି ଇଆଡ଼େ କାଟ୍ଲି ବେଳକେ ଫୁଟି ଯାଇଥିଲାନ। ବାଇଗଣ ପାତଲ୍ଘଣ୍ଟାକେ ଲଗେଇଦେଲି, ଆଉ କିଛି ନାଇଁ ଦେଇ। ତାପରେ ଏଇଟା ଇଟଲି ଛଞ୍ଚକେ ତେଲ୍ ଟିକେ ମାରିକି ଛଞ୍ଚକେ ହେଟା ତାର୍ ଛଞ୍ଚ ମାନେ ବସେଇଦେଲି। ଆଉ ଏଇଟା ରାତିନୁ ନ ବାଟି ବୁଟାକି ରଖିଥିଲି ମୁଇଁ। ଆଉ ଏଇଟା ତାପରେ ଲଗେଇ ଦଉଛେଁ। ହେଟା ହିଆଡ଼େ ଗୁରସ୍ ବସେଇଛେଁ, ହେଟା ଗୁଟେ ଆଡ଼େ ଗୁରସ୍ ବସେଇଛେଁ ଆଉ ଗୁଟେ ଆଡ଼େ ଏଇଟା ଇଟଲିକେ କରୁଛେଁ। ଏଇଟା ଇଟଲିକେ ହେନ୍ତାକି ଦେଇ ଦଉଛେଁ ବେଟର୍ ମାନେ। ହେଟା ଯେ ବେଟର୍ ତ ସମସ୍ତେ ବନେଇବା ଜାଣିଛନ୍। ମୁଇଁ ଉଷୁନା ଚାଉଳ ଦେଇଛେଁ ଗିନେ, ଅରୁଆ ଚାଉଳ ଗିନେ ଆଉ ବିରି ଗିନେ ଦେଇଛେଁ। ଶୀତ ଦିନ ଭଲ୍ କି ନାଇଁ ଫୁଲବା ବୋଲିକିରି ଉଷୁନା ଚାଉଳ ଟିକେ ଦେଇଛେଁ। ଆଉ ଏଇଟା ଖାପିଦେଲି। 15 ମିନିଟ୍ ଗଲା, ତାପରେ ଏଇଟାକେ ଦେଖିଲି ହେଲାନ କି ନାଇଁ ବୋଲିଛେ, ହେଇଯାଇଥିଲାନ। ଆଉ ଏଇଟାକେ ବାହାର କରିଦେଲି। ଦେଖୁନ୍, ତଳଟା ପୁରା ବାହାରି ଆସିଛେ ଟିକେ ପାଏନ୍ଟା। ତାପରେ ଏଇଟା ସିଝି ଯାଇଥିଲାନ, ଟିକେ ଖେଞ୍ଚି ଖୁଞ୍ଚା ଦେଲି ପାତଲ୍ଘଣ୍ଟା ବାଇଗଣକେ। ଆଉ ତାପରେ ଏଇଟା ହିଙ୍ଗୁ ମୋର୍ ମେଲ୍ଟ ନାଇଁନ, ଗୁଣ୍ଡଟା ନାଇଁନ ବେଲେ ଏଇଟା ପାଏନ୍ଥି ଟିକେ ବତୁରେଇ ଦେଇଥିଲି। ଆଉ ପିଆଜ୍ ଆଉ ମିର୍ଚାକେ ବି କାଟିକି ରଖିଥିଲି, ଇଛେନ୍ ସବୁ ଦେଇଦେଲି। ଏଇଟା ନୁନ୍ ଦେଲି, ଆଉ ପିଆଜ୍ ମିର୍ଚାକେ ବି ଦେଲି, ଆଉ ଏଇଟା ହଉଛି ଆଚାର୍ ଟିକେ ଦେଇଛି। ତେନ୍ତୁଳି ଦେସନ୍, ଆମର୍ ଘରେ ଟିକେ ବେଶୀ ତେନ୍ତୁଳିଟା ଭଲ୍ ନାଇଁ ପାନ୍, ନାଇଁ ଖାନ୍। ବେଲେ ଟିକେ ଯାକର୍ ହେଟା ଆଚାର୍ ଦେଇଛେଁ, ଆଉ ମିର୍ଚା ପତର୍ ଟିକେ ଦେଲି, ଆଉ ମସଲା ଦେଲି। ଆଉ ଦେଖୁନ୍, ଇଟା ତେଲ୍ ବସେଇଦେଲି, ଆଉ ସୁର୍ଷ ଟିକେ, ବନିଆ ଟିକେ ସୁର୍ଷ ଦେଇଛେଁ ହେଟା। ଆଉ ମିର୍ଚା ତିନିଟା, ମିର୍ଚା ପତର୍ ଟିକେ, କଞ୍ଚା ମିର୍ଚା ପତର୍ ଟିକେ ଦେଇଛେଁ ସେଥି। ଆଉ ଏଥି ହିଙ୍ଗୁ ନାଇଁ ଦିଏ, ହିଙ୍ଗୁଟା ତ ସେନେ ଦେଇଦେଲି ନ, ସେଟା ମେଲ୍ଟ ହେବା ଆଗରୁ ବୋଲିକି ଦେଇଦେଲି। ଆଉ ସଲା, ଆଉ କିଛି ନାଇଁ, ଏତ୍କି କରମି ନ। ଦେଖୁନ୍, ଏଇଟା ଆମର୍ ହେଇଗଲା। ଇଆଡ଼େ ଇଟଲି ବି ହେଇସାରିଲା। ଇଟଲି ଥଣ୍ଡା ହେଲା ବେଳକେ ଇଆଡ଼େ ମୋର୍ ସମ୍ବର ବି ହେଇଗଲା, ଏକା ସାଙ୍ଗେ ହେଇଗଲା। ଦେଖୁନ୍, ଆଉ ଭଲ୍ ବି ଲାଗୁଥିଲା। ଆପଣମାନେ କେନ୍ତା କରସନ୍ ଯେ କମେଣ୍ଟ କରବେ, ଭଲ୍ ଲାଗଲା କି ନାଇଁ ଯେ ବି କମେଣ୍ଟ କରବେ। ଠିକ୍ ଅଛି, ରଖୁଛି, ବାଏ।